ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଆଜିର ବ୍ଲଗ୍‌ରେ ଆମେ ଜାନବାର୍‌କେ ପାଏମା କି ଆମର୍ କାମଟା ଘଣ୍ଟା ଘଣ୍ଟା ଯେନ୍ଟା କରସୁଁ, ସେଟା ଜଲଦି କେନ୍ତା ହୋଇପାରବା। ତ ସେହି ଟିପ୍ସ ବିଷୟରେ ଆମେ ଜାନମା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍ ଫ୍ରେଣ୍ଡମାନେ, ମୁଇଁ ଇଟା ବାଦାମ ନେଇଯାଇଛେଁ। ଆଉ ଇ ବାଦାମଟା କଞ୍ଚା ବାଦାମ ଏ, ଭାଜଲାଟା ନୁହେଁ। ତ ଆମେ ଯେତେବେଲେ ମୂଲା ଶାଗ ରାନ୍ଧସୁଁ କି କିଛି ପନିପରିବାରେ ଲଗାସୁଁ ବେଲେ ଏନ୍ତା କଞ୍ଚା ବାଦାମ ଏନ୍ତା ଚତରାସୁଁ। ତ ଦେଖୁନ୍, ଏନ୍ତା ହାଥେ ଏକା ଆମେ ଯେତେବେଲେ ଚତରାସୁଁ, ଆମର୍ ନଖଟା ବହୁତ ହି ଦରଦ କରସି। ତ ଦେଖୁନ୍, ଏନ୍ତା ଦରଦ କରସି, ତ ଆମେ ନୂଆ ତରିକାରେ ଏଟାକେ ଚତରାମା। ଆଉ ସେ ନୂଆ ତରିକାଟା କାଣା, ଏଟା ଦେଖୁନ୍। ଏନ୍ତା କ୍ଲଥ୍ କ୍ଲିପ୍ ତ ସମସ୍ତଙ୍କର ଘରେ ଥିସି କପଡ଼ା ଶୁଖାବାର୍ ଲାଗି। ତ ଦେଖୁନ୍, ଏନ୍ତା କ୍ଲଥ୍ କ୍ଲିପ୍‌ରେ ଏନ୍ତା ଜଷ୍ଟ ଜାକି ଦେଲେ, ତ ଦେଖି ପାରୁଥିବେ ଫ୍ରେଣ୍ଡମାନେ, ଟିକେ ଜଷ୍ଟ ମୁଇଁ ଜାକି ଦେଲି ଆଉ ଆମର୍ ସେ ମଞ୍ଜିଟା କେତେ ସହଜେ ବାହାରି ଗଲା। ତ ଆମର୍ ନଖ୍ ଭି ପେନ୍ ନି ହଏ କି ଦରଦ ନି ହଏ, ଏନ୍ତା ହିସାବେ ଆମେ ଚତରାମା ହେଲେ। ତ ଏନ୍ତା ଛୁଟିଆ ଛୁଟିଆ ଆଇଡିଆମାନ ଆମର୍ ଖାସ୍ କରି ଗୃହିଣୀମାନକୁ ଜାନବାର୍ ଦରକାର। ଏନ୍ତା ଆମେ ଛୁଟିଆ ଛୁଟିଆ ଆଇଡିଆମାନ ଜାନିଥିଲେ ଆମର୍ କାମଟା ଭି ଆସାନ ହେବା ଆଉ ଆମକୁ ବେଶୀ ମେହନତ ଭି କରି ନି ପଡ଼େ। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ହିସାବେ କେତେ ବଢ଼ିଆ ହିସାବେ ଚତରେଇ ହେଇଯାଉଛେ। ଆଉ ଏନ୍ତା ଚତରାଲେ ଆମର୍ ହାତ୍ ଟିକେ ଭି ଦରଦ ନି କରେ, ନେଲେ ବହୁତ ଦରଦ କରସି। ତ ଆମେ କମ୍ ହିସାବେ ଚତରାସୁଁ ଆଉ ଆମର୍ ନଖଟା, ହାତଟା ଦରଦ ହେଇଗଲେ ବେଶୀ ଚତରେଇ ନି ପାରୁଁ। ତ ଏନ୍ତା ହିସାବେ ଆପଣମାନେ ଭି ଚତରେଇ ଦେଖବେ, ବହୁତ ହି ଆସାନ ହେସି ଚତରାବାରଟା। ଆଉ ଏନ୍ତା ଚତରେଇ କରି ଆମେ ବାଦାମକେ ରଖିଥିଲେ କାଣା ହେସି ନା, ଆମେ ଯେତେବେଲେ ପନିପରିବା ରାନ୍ଧସୁଁ କି ଆମେ ଚୁଡ଼ା ଉପମା ବନାସୁଁ ବେଲେ, ସେତେବେଲେ ହଠାତ୍ ଆମକୁ ଏନ୍ତା କଞ୍ଚା ବାଦାମ ଦରକାର ପଡ଼ସି, ତ ଆମେ ସେଟାକେ ୟୁଜ୍ କରିପାରମା। ତ ଏନ୍ତା ଆଗରୁ ଚତରେଇ କରି ରଖିଥିଲେ ଆମର୍ କାମ ଭି ଜଲଦି ହେଇପାରବା। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ହିସାବେ ମୁଇଁ ଚତରେଇ ଦେଲି। I Hope ଇ ଆଇଡିଆଟା ଆପଣମାନକୁ ଭଲ୍ ଲାଗିଥିବା। ନେକ୍ସଟ ଆଇଡିଆକେ ଯିମା। ଦେଖୁନ୍, ଏନ୍ତା ଯେନ୍ ଡବା ଥି କିଛି ଭି ନି ଦିଶୁଥିବା, ସେନ୍ତା ଡବା ଥି ଆମେ କିଚେନର ସାମାନ ନି ରଖମା। ଆଉ ଯଦି ଏନ୍ତା ଥି ରଖଲେ କିଛି ଦିଶେନି, ତ ଦେଖୁନ୍, ଯେନ୍ ଡବାରେ ଦିଶୁଥିବା ସେ ଡବାରେ ଆମେ ରଖମା ହେଲେ କାଣା ହେବା କି ଆମର୍ କାମ ଭି ଆସାନ ହେବା, ଜଲଦି ଆମେ ପାଇପାରମା। ଆଉ ନି ଦିଶଲା ଡବାରେ ଆମେ ଖୁଜୁଥିମା କେନ୍ଥି କାଣା ଅଛେ, ଆଉ ଦିଶଲା ଡବାରେ ଆମେ ଜାନି ଭି ପାରମା କେନ୍ଥି କେତେ ସରଲା ନି ସରଲାଟା। ତ ନେକ୍ସଟ ଆଇଡିଆ ଦେଖୁନ୍, ଇଟା ଆମର୍ ଛତାକେ ନେଇକରି ଅଛେ। ଛତା ଆମେ ବର୍ଷା ବେଲେ ୟୁଜ୍ କରସୁଁ, ତ ଆମର୍ ଛତାଟା ଜିଙ୍କ୍ ଲାଗିଯାଇଥିଲେ, ଆମର୍ ଛତାଟା କାମ୍ ନି କରେ। ତ ଦେଖୁନ୍, ଏନ୍ତା ସୋରଷୋ ତେଲ୍ ଟିକେ ଦେଇଦେବେ। ଆଉ ଯେନ୍ ଜାଗାରେ ଏନ୍ତା ଜିଙ୍କ୍ ଲାଗିଥିବା, ସେ ଜାଗାରେ ସୋରଷୋ ତେଲ୍ ଦେଇକରି ଦେଖୁନ୍, ଏନ୍ତା ଟିକେ ଜଷ୍ଟ କରିଦେମା ହେଲେ ଆମର୍ ଛତାଟା ଭି ବହୁତ ବଢ଼ିଆ କାମ୍ କରବା। ତ ଏନ୍ତା ଛୁଟିଆ ଛୁଟିଆ ଆଇଡିଆ ଟିକେ ଟିକେ କଲେ ଆମର୍ କାମ୍ ଭି ଆସାନ ହେଇଯିବା ଆଉ ପଏସା ଭି ବଚତ୍ ହେଇଯିବା। ନେକ୍ସଟ ଆଇଡିଆ ଦେଖୁନ୍, ଏନ୍ତା ଆମେ ଯେତେବେଲେ ରୁଟି ବନାସୁଁ, ଦେଖୁନ୍, ଏନ୍ତା କରି ଆମେ ଗୁଟେ ଗୁଟେ କରି ରୁଟି ବନାସୁଁ। ତ ଏନ୍ତା ଗୁଟେ ଗୁଟେ ରୁଟି ବନାମା ବେଲେ ଆମକୁ ବହୁତ ହି ଲେଟ୍ ହେଇଯାଏସି। ଆଜକାଲ୍ ତ ସମସ୍ତଙ୍କର୍ ପାଖେ ଟାଇମ୍ ନିନ, ବେଲେ ଏନ୍ତା ଜଲଦି ଜଲଦି କାମ୍ କରବାର୍ ଲାଗି ହେଲେ ଆମେ ନୂଆ ଆଇଡିଆ କର୍ମା। ତ ସେ ଆଇଡିଆଟା କାଣା କର୍ମା, ଦେଖମା। ଦେଖୁନ୍, ଇଟା ଏନ୍ତା ଗୁଟେ ଗୁଟେ ରୁଟି ବନାମା ବେଲେ ଆମକୁ ବହୁତ ହି ଟାଇମ୍ ଲାଗିଯାଏସି। ତ ଏନ୍ତା ଗୁଟେ ଗୁଟେ ରୁଟି ଆମେ ନି ବନେଇ କରି ଆମେ ବନାମା। ଦେଖୁନ୍। ତ ଏଇଟାକେ ଆମେ ଅଲଗେଇ ଦେମା। ଆଉ ତାର୍ ପରେ ଦେଖୁନ୍, ଏନ୍ତା ଚା ଛନାରେ ମୁଇଁ ଅଟା ଗୁଣ୍ଡକେ ଦେଇଦେଲି ଆଉ ତାର୍ ପରେ ଗୁଟେ ରୁଟିର ଗୁଲା ଦେଇଦେଲି। ତାର୍ ପରେ ଅଟାର ଗୁଣ୍ଡ ଦେଇକରି ତାର୍ ପରେ ରୁଟିର ଗୁଲା ଦେଇଦେଲି। ଏନ୍ତା କରି ଦେଖୁନ୍, ରଖିଦେମା। ଆଉ ଅଟା ଟିକେ ଭଲ୍ସେ ଦେଇଥିବେ। ଆଉ ଅଟା ଭଲ୍ସେ ନି ଦେଲେ ଚପକି କରି ରହିଯାଏସି। ତ ଦେଖୁନ୍, ଏନ୍ତା ହିସାବେ ଆମେ ଛଅଟା ରୁଟି ଦେଇଦେଲା। ଆଉ ଛଅଟା ରୁଟିକେ ଦେଖୁନ୍, ଏକା ସାଙ୍ଗେ ଆମେ ଏଟାକେ ବନାମା। ତ ଆମକୁ ଗୁଟେ ରୁଟି ଯେତ୍କି ଟାଇମ୍ ଥି ବନାବାର୍ ଲାଗି ଥିତାଟା, ସେଟା ଆମେ ଛଅ ଛଅଟା ରୁଟି ଗୁଟେ ସାଙ୍ଗେ ଆମେ ବନେଇ ପକାମା। ତ ଆମର୍ କାମଟା ବି ଦେଖୁନ୍, କେତେ ଜଲ୍ଦି ହେଇଯିବା। ତ ଦେଖଲେ ତ ଫ୍ରେଣ୍ଡମାନେ, ଗୁଟେ ରୁଟି ବନବା ଜାଗାରେ ଆମର୍ ଛଅ ଛଅଟା ରୁଟି ବନି ପାରଲା। ତ ଏନ୍ତା ଆମେ ଆଇଡ଼ିଆ କର୍ମା ହେଲେ ଆମର୍ କାମଟା ଜଲ୍ଦି ହେଇପାରବା। ତ ଇ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଆଉ ମୋର୍ ଚ୍ୟାନେଲରେ ନୂଆ କରି ଆସିଛନ୍ ହେଲେ ଲାଇକ୍ଟେ କରିଦେବେ ଆଉ ସବସ୍କ୍ରାଇବଟେ କରିଦେବେ ଆଉ ବେଲ୍ ଆଇକନ୍କେ ଦାବି ଦେବେ। ତ ଫ୍ରେଣ୍ଡମାନେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ହେଲେ ଏନ୍ତା ନୂଆ ନୂଆ ଆଇଡ଼ିଆ ଜାନବାର୍କେ ପାଏବେ। ଆଜିକାଲି ତ ସମସ୍ତେ କାମଟା କେନ୍ତା ଜଲ୍ଦି ହେଇପାରବା, ସେ ହିସାବେ ଚାହୁଁଛନ୍। ତ ଏନ୍ତା ମୋର୍ ଭିଡିଓଟା ଆପଣମାନେ ଦେଖବେ ହେଲେ କାମଟା କେନ୍ତା ଜଲ୍ଦି ହେଇପାରବା ଆଉ ପଏସା ବଚତ୍ ବି ହେଇପାରବା, ସେ ଆଇଡ଼ିଆରେ ମୁଇଁ ଭିଡିଓଟା ବନେଇଛେଁ। ତ ଆପଣମାନେ ମୋର୍ ଚ୍ୟାନେଲ୍ରେ ବନି ରହିଥିବେ ହେଲେ ଆପଣମାନେ ଇଟା ସବୁ ଜାନିପାରବେ। ଆଜିରର୍ ଭିଡିଓଟା କାମଟା କେନ୍ତା ଜଲ୍ଦି ହେଇପାରବା, ସେ ଆଇଡ଼ିଆ ଉପରେ ଥିଲା। ତ ଫ୍ରେଣ୍ଡମାନେ, ଭିଡିଓଟା ମୁଇଁ ଲାଷ୍ଟ କରୁଛେଁ। ଆଉ ଗୁଟେ ନେକ୍ସଟ ଭିଡିଓରେ ନୂଆ ନୂଆ ଆଇଡ଼ିଆ ନେଇକରି ଆସ୍ବି। ତ ଫ୍ରେଣ୍ଡମାନେ, ମୁଇଁ ଆଶା କରୁଛେଁ କି ଆପଣମାନଙ୍କୁ ଇ ଭିଡିଓଟା ଭଲ୍ ଲାଗିଥିବା ଆଉ ଆପଣମାନଙ୍କର କାମରେ ଆସିଥିବା। ଚାଲୁନ୍, ଆଉ ଗୁଟେ ଭିଡିଓରେ ଦେଖା ହେମା। ରହେଲି, ବାଏ ବାଏ।